ହାଏ ଗାଇସ୍, କେନ୍ତା ଅଛ ତୁମେମାନେ? ତୁମେମାନେ ସମସ୍ତେ ଭଲ୍ ଥିବ ବୋଲି ମୋର୍ ଆଶା। ଆଉ ଆମେ ବି ସମସ୍ତେ ଭଲ୍ ଅଛୁଁ। ଆଜି ଗୁଟେ ଚିକେନ୍ କଷା ବନା ହେବା। ଆମେ ତାର୍ ଭିଡିଓ ଗୁଟେ ଆପଣମାନକୁ ଦେଖାବାର୍କେ ଯାଉଛୁଁ। ଆଉ ସେଟା କେନ୍ତା ହିସାବେ ବନା ହେବା, ତାର୍ ସବୁ ଫାଷ୍ଟରୁ ଲାଷ୍ଟ ତକ୍ ଆପଣମାନକୁ ଦେଖଉଛୁଁ। ତେଲ୍ ଦେମା। ସବୁ ଡଲା ହେବା। ହଳଦୀ ଟିକେ ଦେମା। ଏଟା କାଣା କରାହଉଛେ? କଷା ହଉଛେ। କଷା। ଆଚ୍ଛା। ନୁନ୍ ଟିକେ ଦେଇଦେମା। ତାପରେ ତାପରେ? ହ୍ୟାଲୋ ଗାଇସ୍, ଦେଖ ଆମେ ମାଂସ କେନ୍ତା କରି ବନା ହଉଛେ ଚିକେନ୍ କେ, ଆଉ କେନ୍ତା ତାର୍ ପାଗ ହେବା ସେଟା ଟିକେ ଆମେ ଫେର୍ ଦେଖଉଛୁଁ। କାଢ଼ି ଦେଉଛୁଁ, ଦେଖ ଭଲସେ। ଦେଖ, ପିଆଜ ଏଟା ଲଗା ହଉଛେ। ପିଆଜ ଲାଲ ହେଇଗଲା ବାଦ ମସଲା ଦେମା। ଦେଶୀ ମସଲା ଡଲା ହଉଛେ। ତାପରେ ପିଆଜ ଲାଲ ହେଇଗଲା ବାଦ ତାପରେ ଏଇଟା କଷିଦେମା। କଷି ସାରିଲା ବାଦ ତାପରେ କରାଯିବ। କେତେ ମିନିଟ୍ ଲାଗବା ଏଇଟା କଷବାର୍ଟା? ଏଟା ଅଧା ଘଣ୍ଟା। ଅଧା ଘଣ୍ଟା ଲାଗବା? ମସଲା ଲାଲ ନାଇଁ ହେଲା। ପାଣି ଦିଆ ଦେଖ। ତାପରେ ପାଣି ଦିଆହେଲା। ଦେଖ, ମାଂସ ହେଲାନ, ଏତ୍କିରେ ତରି କରିକେ ଉତରାମା ଆରୁ ଖାଏମା। ଭାତ ଆଉ ମାଂସ ବନା ହେଇଛେ, ଆଦେ ରେଡି କରାହେଇଛେ, ଖୁଆ ହଉଛେ। ପୁରା ଟେଷ୍ଟି ଅଛେ ପୁରା। ଦେଖ, ଫୁଲ୍ ଟେଷ୍ଟି ଅଛେ। ଦେଖ।